ଜୁହାର, ଜୟ ଜଗନ୍ନାଥ। ସାଙ୍ଗମାନେ, ମୋର୍ ରୋଗ ବିଷୟରେ ଟିକେ କହେମି। ରୋଗ କେନ୍ତା କରି ହେଇଥିଲା ଆରମ୍ଭ ଯେ କହୁଛେଁ। ମୁଇଁ ଭୁବନେଶ୍ୱର ଗନି, ଭୁବନେଶ୍ୱର ସମ୍ ହସ୍ପିଟାଲରେ ହେମାଟୋଲୋଜି ଡକ୍ଟର ଦେଖେଇ ହେନି। ଆରୁ ଡକ୍ଟର ଦେଖାଲା କି ଡକ୍ଟର ବ୍ଲଡ୍ ଟେଷ୍ଟ ଲେଖିଦେଲେ ଆରୁ ଅଲ୍ଟ୍ରାସାଉଣ୍ଡ ଲେଖିଦେଲେ। ରକ୍ତ ପରୀକ୍ଷା ଆରୁ ଅଲ୍ଟ୍ରାସାଉଣ୍ଡର ରିପୋର୍ଟ ଦେଖିକରି ଡକ୍ଟର କହେଲେ ଯେ ତମର୍ ରକ୍ତ ପରୀକ୍ଷାରେ ରିପୋର୍ଟ ସବୁ ଠିକ୍ ଅଛେ, ଭଲ୍ ଅଛେ ବଏଲେ। ଆରୁ ଅଲ୍ଟ୍ରାସାଉଣ୍ଡର ରିପୋର୍ଟ ଦେଖଲେ ଆରୁ କହେଲେ ଯେ ତମର୍ ସ୍ପ୍ଲିନ୍ ବଢ଼ି ଯାଇଛେ ବୋଲିକରି। ଆରୁ ହେମାଟୋଲୋଜି ଡକ୍ଟର ଇଟା ଦେଖେଇ ହେସି ମୁଇଁ। ଆର୍ ହେମାଟୋଲୋଜି ଡକ୍ଟର HOD professor Priyanka Samal ଡକ୍ଟରର ନାଁ। ତାରପରେ ଡକ୍ଟର କହେଲେ, ତମେ ଆଡମିସନ୍ ହୁଅ ଯେ ତମର୍ ବୋନ୍ ମେରୁ ଟେଷ୍ଟ କର୍ମା। ତମର୍ ବୋନ୍ ମେରୁରେ ରକ୍ତ ତିଆରି ହଉଛେ କି ନି ହେବାର୍, କି କେଁଥିର୍ ଲାଗି ତମର୍ ରକ୍ତ କମିଗଲା ଯେ ସେଟା ଜନା ପଡ଼ବା ବୋଲିକିରି କହେଲେ। ଆର୍ ଯ ଦିଦିମାନକେ କହେବ ଯେ ଭର୍ତ୍ତି କରବେ ବୋଲିକିରି କହେଲେ। ଆମେ ଏନୁ ଦିଦିମାନକେ ଆଡମିସନ୍ ଲାଗି ଯେ ଦିଦିମାନେ ବେଡ୍ ଖାଲି ନିନ ଆର୍ 2 ଦିନ ଲାଗ୍ବା ବେଡ୍ ଖାଲି ହେବାର୍ ଲାଗି ବଏଲେ। ଯେ ଆସ୍ବ ଯେ ବେଡ୍ ମିଲିଯିବା ବୋଲିକିରି କହେଲେ। ଆମେ ତାରପରେ ଘରକେ ପଲେଇ ଆଇନୁ, ଆରୁ 2 ଦିନ ପରେ ତାରପରେ ଗନୁ, ଆରୁ 2 ଦିନ